ଦୁହି ପଟ ହାତୀ ଆସିକିରି ପଟେ ମୋର୍ ସାମ୍ନାରେ ରହେଲେ, ଆଉ ପଟେ ପୁରା ସଟନ୍ ଚାଲ୍ ଭାଙ୍ଗିକିରି ପଶି ଆସିକିରି ଏକଦମ୍ ଆକ୍ରମଣ କଲାରୁ ମୁଇଁ ସିଧା ଇ ବାଡ଼ା ଡେଇକିରି ପଲେଇ ଗଲି ସିଆଡ଼କୁ, ଆର୍ ଗାଁର ସମସ୍ତଙ୍କୁ ଫୋନ୍ ଫାନ୍ କଲି। ଅଞ୍ଚଳରେ ହାତୀ ଆସିକରି ଅନେକ ଦିନ ହେଲାନ ଇ ଜାଗାରେ ଉପଦ୍ରବ ମଚଉଛନ୍, ଅନେକ ଲୋକଙ୍କର ଜୀବନ ବି ଯାଇ ସାରଲାନ, କିନ୍ତୁ ଲୋକଙ୍କୁ ସଚେତନ କେତେ କରାଯାଉଛି? ଏ ଯେନ୍ ଡ୍ରମ୍‌ର ପଇସା, ଇଟା ଯଦି ଦେଖବେ ବୋଇଲେ ନାଇଁ ହେଲେ ବି 400-500 ଟଙ୍କା ପକ୍କା ପଡ଼ିଥିବା। ତ ଇ ଯେନ୍ 400-500 ଟଙ୍କା କ୍ଷୟକ୍ଷତି ହେଇଛି, ଇଟାକେ କେନ୍ ରୁଲ୍‌ରୁ ଦେମୁ ବୋଲିକରି ସେହିମାନେ କହେବେ। କିନ୍ତୁ ଆପଣଙ୍କର ରୁଲ୍ ଅଛେ କି ନାଇଁନ କି କାଣା ଅଛେ ଆମେ ନି ଜାଣି। ସଚେତନ ନାଇଁ କରି ଯେନ୍ଥିର୍ ଲାଗି ବୋଲିକରି ଇ ଡବାଟେ ଇ ଜାଗାରେ ରହେଲା, ଆଉ ହାତୀ ଆସିକରି ମାଡ଼ିଦେଲା ଆଉ ଭାଙ୍ଗି ଯାଇଛି। କେନ୍ ରୁଲ୍‌ରୁ ଦେବେ, କେନ୍ ଫଣ୍ଡରୁ ଦେବେ, କାହାରନୁ ଆସବା, କିନ୍ତୁ ଇ ଯେନ୍ ଆଜ୍ଞାଙ୍କର କ୍ଷୟକ୍ଷତି ହେଇଛେ, ଭିକ୍ଷା କରି କରି ସେଇ ଇ ସାମାନ ମାନେ ସବୁ ରଖିପାରିବେ। ଦେଖୁନ୍, ଇଟା ଗୁଟେ ହଉଛେ ହେଲମେଟ ଏ, ଆଉ ହେଲମେଟ କେନ୍ତା ହିସାବେ ଚେପ୍ଟ ହେଇଯାଇଛେ, ସେହି ଜିନିଷକେ ଆପଣମାନେ ଦେଖୁନ୍। କାଣା ହେଇଥିବା ଏନ୍ତା ଯେନ୍ଥିର୍ ଲାଗି ବୋଲିକରି ଇହାଦେ ଏନ୍ତା ହିସାବେ ହେଲମେଟଟା ଚେପ୍ଟ ହେଇଛେ, ସେହି ବାବଦରେ ଜାଣବାର୍ ଲାଗି ହିଁ ଆମେ ଇ ଜାଗାକେ ପହଞ୍ଚିଛୁଁ। ଆପଣମାନେ ପଛଆଡ଼େ ଦେଖିପାରୁଥିବେ, ଆଜ୍ଞାମାନେ ଅନେକ ଲୋକ୍ ଅଛନ୍। ଆଉ ଇଟା ମୁଖ୍ୟତଃ କୁହାଯିବା, ଆପଣମାନେ ଜାଣିଛନ୍ ଯେ ମୁରିବାହାଲ ଅଞ୍ଚଳରେ ହାତୀର ଉପଦ୍ରବ କେନ୍ତା ହିସାବେ ତାଙ୍କର ତାଣ୍ଡବ ମାନେ ରହୁଛେ, ସେମାନେ କେନ୍ତା ହିସାବେ ନାଚୁଛନ୍। ଆଉ ଆଜିକାର ଦିନ ଯଦି କହେମା ୟୋଗା ଦିବସ ହେ, ଆଉ ମେ ବି ଆଜି ହାତୀମାନେ ଆସଲେ ଆର୍ ଇ ଜାଗାରେ ଯୋଗ କରିଛନ୍, ଯାହାର ନମୁନା ଆପଣମାନକେ ଦେଖାବାର ଲାଗି ଖାସ୍ କରି ଇ ହେଲମେଟଟେ ରହିଛେ ଆର୍ କେନ୍ତା ହିସାବେ ଚେପ୍ଟ ହେଇଛେ, ସେହି ଜିନିଷଟା ଦେଖୁନ୍। ଏ ଜାଗାରେ ଆପଣମାନକୁ ଗୁଟ ଗୁଟ କରି ଦେଖାବାର ଲାଗି ଚାହେମୁ। ଏ ଜାଗାରେ ଗୋଟେ ମନ୍ଦିର ରହିଥିଲା, ଆଉ ନୂଆ ମନ୍ଦିର ଲାଗି ଫଣ୍ଡ ବି ଆଇଛେ, ସେଇ ଜାଗାରେ ମନ୍ଦିରଟା ବି ବନୁଛେ। ଆଉ ଏଇ ଜାଗାରେ ସେହି ଆଗରୁ ପୂଜା କରୁଥିବାର ସାମାନ ମାନେ ରହିଛେ, ଦେଖିପାରୁଥିବେ। ନଡ଼ିଆ, ଅଗରବତୀ ସାଙ୍ଗେ ଗୀତା, ଭାଗବତ, ଅନେକ ଜିନିଷ ମାନେ ରଖାଯାଇଛେ ସେଇ ଜାଗାରେ। ଆଉ ଇ ଜାଗାରେ ଗୋଟେ ମନ୍ଦିରଟେ ସ୍ଥାପନ କରାଯାଇଥିଲା, ଆଉ ତାର ଅବସ୍ଥା ଦେଖୁନ୍, କିଛି ଏନ୍ତା ପ୍ରକାର ହେଇଛେ, ଆଉ ହାତୀ ଆସିକରି ପୁରାପୁରି କ୍ଷୟକ୍ଷତି କରିଦେଇଛନ୍। ଇଟା ହଉଛେ ବଲାଙ୍ଗୀର ଜିଲ୍ଲା ମୁରିବାହାଲ ରେଞ୍ଜ ଅନ୍ତର୍ଗତ ସରଗୁଲ ଗାଁର କଥା। ସେହି ଗାଁରେ ଆମେ ଅଛୁଁ ଆଉ ଆପଣମାନକୁ ଦେଖୁଛୁଁ। ଦେଖୁନ୍, ଯେତେ ସାମାନ ବି ଥିଲା ସବୁ ଜିନିଷକେ ନଷ୍ଟ କରିଦେଇଛନ୍। ଆଜ୍ଞା ଥିଲେ, ଇ ଜାଗାରେ ଉପସ୍ଥିତ ରହିଥିଲେ, ଘଟଣାଟା ସେହିମାନଙ୍କର ସାମ୍ନାରେ ହିଁ ହେଇଛେ, ସେହିମାନେ ନିଜର ଜୀବନ ବଞ୍ଚେଇ କରି ଇନୁ ଭାଗିଛନ୍ ହାତୀମାନକୁ ଦେଖିକରି। କାଣା ହେଇଥିଲା ସମ୍ପୂର୍ଣ୍ଣ ଘଟଣା ଆଜ୍ଞାଙ୍କ ଠାରୁ ଆଲୋଚନା କର୍ମା। ଆଜ୍ଞା, ଆସିକରି ହାତୀମାନେ ଉପଦ୍ରବ ମଚେଇଛନ୍, ହାତୀ ଆସିକରି ଅନେକ ଦିନ ହେଲାନ ଆମର ଅଞ୍ଚଳରେ ରହିଛନ୍। କାଣା ରହିଥିଲା କାଲିର ଘଟଣା? ଆପଣ ଇ ଜାଗାରେ ରହିଥିଲେ, ନାଇଁ ରହିଥିଲେ, କାଣା ହେଇଥିଲା ପୁରା ସମ୍ପୂର୍ଣ୍ଣ ଘଟଣା? ପ୍ରାୟ ମୁଇଁ ଇନ, ମୋର୍ ନାଁ ହେଲା ସମୀର କୁମାର ସିଂଦିନା ଆଉ ମୋର୍ ମାନେ ସାଧୁ ହେବାର ନାଁ ହେଲା ଶିବରାମ ଦାସ। ତ ମୁଇଁ ଇନେ ଆଜି ଦୀର୍ଘ 6 ବର୍ଷ ହେଲା ରହି ଆଇଛେଁ। ଆର୍ ଇ ଅଞ୍ଚଳରେ ଭିକ୍ଷା ଶିକ୍ଷା କରି ଇ ଅଞ୍ଚଳର ଲୋକକେ ରାମ ନାମ ଶୁନାବାର୍ ଲାଗି ଇ ଅଞ୍ଚଳରେ ରହିଛେଁ। ଗଲା ରାତି, ରାତି 12ଟା, 12:15ରେ ମୁଇଁ ମାଲା ଗଡ଼ଉଥିଲି, ଆଉ ହଠାତ୍ ତିନି ହାତୀ ଆସିକିରି, ଜଣେ ହାତୀ ମୋର୍ ଆମ୍ ବଗିଚାକେ ସମିକିରି ଆମ୍ ଗଛ ଭାଙ୍ଗିଦେଲେ, ଆଉ ଦୁଇ ଜଣ ହାତୀ ଆସିକିରି ଜଣେ ସାମ୍ନାରେ ରହିଗଲେ, ଛଡ଼କେ ମଡ଼ଉଥିଲେ, ଆଉ ଜଣେ ଆସିକିରି ମୋର୍ ମନ୍ଦିରଟାକେ ମାନେ ଉଜାଡ଼ି ଦେଲେ। ଏସବୁ ମୁଇଁ ଭିକ୍ଷା ଶିକ୍ଷା କରି, ଗରିବ ଲୋକ ତ, ଗରିବ ବାବାଜୀ, ମାନେ ଇ ଅଞ୍ଚଳ ଯାକର ଲୋକକେ, ଆମର ମୁରିବାହାଲ ବ୍ଲକ ସମସ୍ତଙ୍କେ ମୋର୍ ମାନେ ଭିକ୍ଷା ଶିକ୍ଷା କରି କରି ଇ ଜିନିଷଟା ମୁଇଁ ଆରମ୍ଭ କରିଥିଲି। ଏବେ ମୋର୍ ପାଖେ ନାଇଁ ଖାଇବାର୍ ଲାଗି କିଛି ନାଇଁ, 3-4 କୁଇଣ୍ଟାଲ ଚଉଲ୍ ଠୁଲେଇଥିଲି, ଲୋକମାନେ ଭକ୍ତମାନେ ଦେଇଥିଲେ, ମୋର୍ ପାଖେ ଖାଇବାର୍ ଲାଗି କିଛି ନାଇଁ। ଯେତେ ପାଣି ଡ୍ରମ୍ ଯାହା ଥିଲା ମୋର୍, ଯାହା ମାନେ ସବୁ ଅଛେ, କେବଳ ଗୀତା ଭାଗବତ ଟିକେ ବଞ୍ଚିଛେ, ନା ସବୁ ଧୁର୍ନାଶ କରି ଚୁପି ଦେଇଛନ୍। ଆଚ୍ଛା, କାଲି ଗତ ରାତି ଯେତେବେଳେ ଘଟଣା ହେଲା, ସେଇ ଘଟଣାର ସମୟରେ ଆପଣ ଇ ଜାଗାରେ ଉପସ୍ଥିତ ରହିଥିଲେ? ମୁଇଁ ସବୁବେଲେ ଏଠି। କାଣା ହେଇଥିଲା? ହାତୀମାନେ କେନ୍ତା ହିସାବେ ଆସଲେ, କେତେ ସମୟର କଥା ହେ? ଇଟା 12:15 ବେଲକେ ଆସଲେ ଇଆଡୁ, ଠିକ୍ 12:15ଟା ହେଇଥାଏ। ମୁଇଁ ସେ ଟାଇମ୍‌କେ ମାଲା, ମୋର୍ ପ୍ରାୟ ଦିନ ମୁଇଁ ମାଲା ଗଡ଼ାସି। ଲୋକଙ୍କର କଲ୍ୟାଣ ଲାଗି ଭଗବାନଙ୍କର ନାମ ମୋର୍ ଗୁରୁରୁ ଯେନ୍ଟା ମିଲିଛେ ସେଟା ଭଜନ କୀର୍ତ୍ତନ କରସି। ରାତି 12:15ଟାରେ ହାତୀ ହଠାତ୍ ଆସିଗଲେ, ଦୁହି ପଟ ହାତୀ ଆସିକିରି ପଟେ ମୋର୍ ସାମ୍ନାରେ ରହେଲେ, ଆଉ ପଟେ ପୁରା ସଟନ୍ ଚାଲ୍ ଭାଙ୍ଗିକିରି ପଶି ଆସିକିରି ଏକଦମ୍ ଆକ୍ରମଣ କଲାରୁ ମୁଇଁ ସିଧା ଇ ବାଡ଼ା ଡେଇକିରି ପଲେଇ ଗଲି ସିଆଡ଼କୁ, ଆର୍ ଗାଁର ସମସ୍ତଙ୍କୁ ଫୋନ୍ ଫାନ୍ କଲି। ଫୋନ୍ କଲାକେ ସବୁ ମାନେ ଟିକେ ଲେଟ୍‌ରେ ଆଇଲେ, ସମସ୍ତେ ଶୋଇଥିଲେ ତ, ଶୋଇବା ଟାଇମ୍, ସମସ୍ତେ ଆସଲେ। ଆର୍ ମତେ ଜଣେ ବାବୁକେ ମୁଇଁ ଫୋନ୍ କଲି, ସେ ଆସିକିରି ମତେ ଇନୁ ନେଇକିରି ଘରକେ ପଲାଲେ। ସମସ୍ତଙ୍କେ କବାରୁ ସମସ୍ତେ ଆଇଲେ ଆର୍ ହାତୀକେ ଖେଦାଖୁଦି କରବାରୁ ଇ ସବୁ ଦୃଶ୍ୟ କରିଦେଇଥିଲେ। ମାନେ ଆପଣଙ୍କର ପାଖେ ଯେତେବେଳେ ହାତୀ ଆସଲେ, ତାପରେ ଆପଣ ସୋର ପାଇଛନ୍, ନାଇଁ ହେଲେ ସୋର ନାଇଁ ପାଇ? ହଁ, ମୁଇଁ ମାଲା ତ ଗଡ଼ଉଛେ ବାପା, ମାଲା ଗଡ଼ାବାର ଲୋକ। ଯେତେବେଲେ ହାତୀ ଆସଲେ ମୋର୍ ପାଖେ ଟଚ୍ ଟାଚ୍ ଫଚ୍ ଫାଚ୍ କଲା ଚାଲ୍, ସେତେବେଲେ ମୁଇଁ ଜାନଲି ଯେ ହାତୀ ଆସିଗଲେ। ଦେଖୁନ୍, ଇ ଜାଗାରେ ପ୍ରଶ୍ନ ଉଠୁଛେ ସେହି ପ୍ରଶାସନିକ ଅଧିକାରୀମାନଙ୍କର ଉପରେ, ଯେହେତୁ ବନ ବିଭାଗ ରହିଛନ୍ ଅଞ୍ଚଳରେ, ସେହିମାନେ ତାଙ୍କୁ ଟ୍ରାକ୍ କରୁଛନ୍ ସବୁବେଲେ, କିନ୍ତୁ ଗାଁର ଲୋକକୁ କେତେ ଆଲର୍ଟ କରିଥିଲେ ସେହିମାନେ ଯେ ସେଇ ଜିନିଷଟା ଇନ ଦହ ଦହ ଦିଶୁଛି। ଆସିକରି ହାତୀ ଇ ସବୁ ଜିନିଷକେ କ୍ଷୟକ୍ଷତି କରିଦେଲେ କିଛି କଥା ନାଇଁ, ସେ ଇ ତାର ପଇସା ଦେଇଦେମୁ ବି ବୋଲବେ ସେହି ବିଭାଗ ବାଲି, କିନ୍ତୁ ସେହି ଆଜ୍ଞାଙ୍କର ଜୀବନର କିଛି କ୍ଷୟକ୍ଷତି ହେଇଥିତା ବୋଲେ କାଣା ଘଟିଥିତା? ଅଞ୍ଚଳରେ ହାତୀ ଆସିକରି ଅନେକ ଦିନ ହେଲାନ ଇ ଜାଗାରେ ଉପଦ୍ରବ ମଚଉଛନ୍, ଅନେକ ଲୋକଙ୍କର ଜୀବନ ବି ଯାଇ ସାରଲାନ, କିନ୍ତୁ ଲୋକଙ୍କୁ ସଚେତନ କେତେ କରାଯାଉଛି? ଆମକୁ ତ ଗୁଟେ ଥର ବି ନାଇଁ କୁହାଯିବା କି ଆଜ୍ଞା, ସଚେତନ ଟିକେ କରୁନ୍ ଲୋକମାନଙ୍କୁ। ଯେତେ ବି ହେଇପାରୁଛେ ପ୍ରୟାସ ଆମର୍ ନିଜର ପକ୍ଷରୁ କରୁଛୁଁ। କିନ୍ତୁ ଆଜ୍ଞାମାନେ ଜାଣିଛନ୍ ଯେ ଆମେ ଲୋକଙ୍କର ପାଖେ ପହଞ୍ଚି କରି ସଚେତନ କରେଇ ଦେଇ ପାରମୁ। ଆପଣମାନଙ୍କୁ ସେଇ ସ୍ଥିତିଟା ଆପଣଙ୍କୁ ଆଉ ଟିକେ ଭଲ୍ କରି ଦେଖାମି। ଏ ଦେଖୁନ୍, ଯେତେ ବି ମାନେ ସାମଗ୍ରୀ ମାନେ ଥିଲା, ସେଇ ସବୁ ଜିନିଷ ଦେଖୁନ୍। ଏ ଜାଗାରେ ଯେହେତୁ କାମ ମାନେ ଚାଲିଛେ, ସିମେଣ୍ଟ ରଖାଯାଇଛେ, ସିମେଣ୍ଟକେ ତ ହାତୀ ଖାଇ ନି ପାରି, ଛାଡ଼ିଦେଲା। କିନ୍ତୁ ଏ ଜାଗାରେ ଯାହା ବି ମାନେ ଚାଉଲ ରହିଥିଲା, ଦାଲ ରହିଥିଲା, ସେଇ ସବୁ ଜିନିଷକେ ଖାଇ ଦେଇଛେ ଆଉ ପଲେଇଛେ। ଆଜ୍ଞାଙ୍କର କହେବାର ହିସାବେ, ଏ ଦେଖୁନ୍, ଏ ଜାଗାରେ ଭାତ ରହିଥିଲା ଆଉ ସେହି ଟିଫିନଟା ଦେଖୁନ୍, ପୁରା ଏଇଟା ବି ଚେପ୍ଟ ହେଇଯାଇଛି। ଏ ଜାଗାରେ ଖାଦ୍ୟ ରହିଛି। ସବୁ ଏନ୍ତା ପରିସ୍ଥିତି ହେଇଛେ। ଆମେ ଅଧିକା ଆଲୋଚନା କର୍ମା ଆଜ୍ଞାମାନଙ୍କର ସାଙ୍ଗେ, ସମସ୍ତେ ଅଛନ୍। ଆପଣ ଜଣେ ସମାଜସେବୀ ହିସାବେ ଅଛନ୍, ଆପଣ ଦେଖୁଛନ୍ ଇହାଦେ ଅଞ୍ଚଳରେ ଅନେକ ଜିନିଷ ଘଟୁଛେ, ଆଉ ହି ହାତୀର ଉପଦ୍ରବ ଦିନୁ ଦିନ କରି ବଢ଼ତେଲ୍ ଚାଲିଛେ। ଆଜ୍ଞା। ଆପଣଙ୍କର ଗାଁର ଲୋକଙ୍କୁ, ଆଜ୍ଞା, କାଣା ଫରେଷ୍ଟ ବିଭାଗ ତରଫରୁ ସୂଚନା ଦିଆଯାଇଥିଲା ଯେ ଆପଣଙ୍କର ଅଞ୍ଚଳରେ ଅଛନ୍ ଆଉ ଆପଣମାନେ ସତର୍କ ରହୁନ୍, ଘରେ ରହୁନ୍, ଘରୁ ନି ବାହାରୁନ୍? ନାଇଁ। ପରିଚୟ ଦେଇକରି କହିବେ। ମୋର୍ ନାଁ ଆଜ୍ଞା ହିମାଂଶୁ ଶେଖର ଥାପା, ସରଗୁଲ। ଏଇଟା ଦେଖୁନ୍, ଆଜି ଯେନ୍ ଘଟଣା ଘଟଲା, ଆଜି ତିନ୍ ଥର ଆଟାକ୍ ହେଇସାରିଛେ। ତିନ୍ ଥର ହାତୀ ଆସିକିରି ଆଟାକ୍ କଲେ। ଦେଖୁନ୍, ତିନ୍ ଥର ଆଟାକ୍ କଲା ମଧ୍ୟେ ମହାରାଜ ଯେହେତୁ ମାଲା ଜପୁଛନ୍, ମାଲା ଜପଲା ପରେ ସେ ବି ନି ଜାନି ପାରଲେ ଯେ ନା, ତାର ଆବାଜ ହେଲା ପରେ ମହାରାଜ ହେତକେ ପଲେଇ ଆଇଲେ। ତିନ୍ ପଟ ହାତୀ, ଆଗେ ଗୁଟେ ସାମନାରେ ଗୁଟେ ହାତୀ ରହେଲା, ଆର୍ ସେ ନିଜେ ଆସିକିରି ଦଲି ଦଲାନ୍ତ କଲା ବେଲକେ ମହାରାଜ ଜୀବନ ଛାଡ଼ିକିରି ପଲେଇ ଗଲେ। ଆର୍ ସେ ଭିତରେ ମହାରାଜକେ ହାତୀ ଦଳଉଛନ୍ ବି। ଆର୍ ଫରେଷ୍ଟ ବାଲେ ବି ଯାହା ବି କରିଛନ୍, ସେ କିଛି ସଚେତନ ନାଇଁ ଦେଇ, ଆର୍ ସଚେତନ ବାର୍ତ୍ତା କରିଥିଲେ ଆଜି ଇ କେନ୍ସି ଜିନିଷ୍ ଅସୁବିଧା ନାଇଁ ହେଇଥିତା। ହଁ, ନିହାତି ଭାବରେ ଦେଖୁନ୍, ସଚେତନ କରାବାର ବହୁତ ଜରୁରୀ ଅଛେ। ଅଞ୍ଚଳର ଲୋକମାନେ ସୋର୍ ନି ପାଇବା ଆଜ୍ଞା, ଆଉ ଏନ୍ତା କ୍ଷୟକ୍ଷତି ମାନେ ହଉଛନ୍। ଯଦି ଆଜ୍ଞା ସେହି ସମୟରେ ମାଲା ଜପୁଥିଲେ ବୋଲିକରି ହୁଏତ ସୋର୍ ମିଲିଗଲା ଟିକେ, ହୁଏତ ପଲେଇ ଗଲେ, କିନ୍ତୁ ସେ ଯଦି ଶୋଇ ପଡ଼ିଥିତେ ବଏଲେ କାଣା ତାଙ୍କର ଅବସ୍ଥା ଘଟିଥିତା, ବିଚାରର ଯୋଗ୍ୟ ରହିଛି। ଏ ଜାଗାରେ ଅଛନ୍ ସରପଞ୍ଚ ଆଜ୍ଞାଙ୍କର ତାଙ୍କର ସ୍ୱାମୀ, ଜଣେ ସମାଜସେବୀ ଆଜ୍ଞା, ତାଙ୍କର ସାଙ୍ଗେ ଅଧିକା ଆଲୋଚନା କର୍ମା। ଆପଣ ଆକ୍ଚୁଆଲି ଏଇଟା କେନ୍ତା ହିସାବେ ଦେଖୁଛନ୍? ଗୁଟେ ଘଟଣା ଯେନ୍ଟା କି ଇହାଦେ ଆପଣଙ୍କର ଅଞ୍ଚଳରେ ଘଟିଛି, ଆପଣଙ୍କର ପଞ୍ଚାୟତ ଅଞ୍ଚଳରେ ଘଟିଛି, ଆଉ ହାତୀ ଆସିକରି ବରଷ ବରଷ ବିତି ଯାଉଛେ, କିନ୍ତୁ ଲୋକଙ୍କୁ ସଚେତନ ବି କରାଯାଇ ନାଇଁ ପାରବା। ଏଇ ଜିନିଷକେ ଆପଣ କେନ୍ତା ହିସାବେ ଦେଖୁଛନ୍? ମୋର୍ ନାଁ ଚିନ୍ତାମଣି ବେହେରା, ଗ୍ରାମ ଇଛାପଡ଼ା। ଆମେ ଏଇ ବିଷୟରେ ବହୁତ ଦୁଃଖିତ ଅଛୁଁ। ଆମର୍ ଏରିଆରେ ଗୋଟେ ଡେଥ୍ ବି ହେଇଗଲେନ, ସେଟା ବି ଆମେ ସହଯୋଗରେ, ଆମେ ବହୁତ ସହଯୋଗ କଲା ପରେ ତାଙ୍କର 10 ଲକ୍ଷ ଟଙ୍କା ଆମେ ତାକୁ ସେ ପାଇଲେ ନେବି, ତାମାନେ ସହଯୋଗରେ ହେଇଗଲା। ତାରପରେ ବି ଫରେଷ୍ଟର ସହଯୋଗ ବି କିଛି ମିଲୁଛେ ଆମକୁ। ଫରେଷ୍ଟ ବାଲେ ପ୍ରତିଦିନ ବି ଆମକୁ ଜଣଉଛନ୍, ବୁଝିଲେ କି ନି? ଆମକୁ ଜଣଉଛନ୍। ଇଲେକ୍ଟ୍ରି ବି କାଟବାର୍ ଲାଗି ଆମେ ବ୍ୟବସ୍ଥା ଯେନ୍ କାଟୁଛନ୍, ତାର୍ ଲାଗି ବି ଆମେ ବହୁତ ଅସୁବିଧାରେ ହଉଛନ୍। ପ୍ରତ୍ୟେକ ଗାଁରେ ଦେଖୁନ୍, ଝାଡ଼ା ବାନ୍ତି ବି ଲୋକ୍ ହେଇଯାଉଛନ୍, ଇଲେକ୍ଟ୍ରି ଯେନ୍ ଫିକେସନ୍ କାଟୁଛନ୍ ସବୁବେଲେ। ତାମାନେ କାଲି ବି ଆମକୁ ଇନଫର୍ମେସନ୍ ଦେଇଥିଲେ, ହାତୀଟା ଥିଲେ କାଲି ଟିକରାପଡ଼ାରେ, ମତେ ଫରେଷ୍ଟର ଫୋନ୍ କରିଥିଲେ। ଟିକରାପଡ଼ାରୁ ହାତୀ ଥାଇକରି ଯେ ହଠାତ୍ ଇଆଡ଼େ ପଳେଇ ଆସିଛନ୍। ଫରେଷ୍ଟ ବାଲେ ଆସିକି ଡ୍ରୋନ୍ ଉଡ଼େଇଛନ୍ ଅଲଗା ସାଇଡ଼୍ରେ, ଡ୍ରୋନ୍ ଉଡ଼େଇଛନ୍ କାଲି। ହାତୀ ସେ ଅଛନ୍ ଅଲଗା ସାଇଡ଼୍ରେ। ଏତ୍କି ଯେନ୍ କ୍ଷୟକ୍ଷତି ହେଇଛେ ଗୋଟେ ବାବାର, ଗାଁର ଆମର ପଞ୍ଚାୟତର ସେ ଇଟା କରୁଛନ୍, ତାମାନେ ଭିକ୍ଷା କରିକିରି ଇଟା କରିଛନ୍। ଇଥିର୍ ଲାଗି କିଛି ଗଭର୍ନମେଣ୍ଟକେ ଆମେ ଡିମାଣ୍ଡ କରମୁ, ସହଯୋଗ କରୁନ୍। ଆଉ ହାତୀ କେନ୍ତା କରି ନାଇଁ ଆସବେ ଆମର ଏରିଆକେ, କେନ୍ତା କରି ଆସଲେ ଜଲ୍ଦି ତାକୁ ସାଇଡ଼୍ କରାହେବା, ତାର୍ ଲାଗି ବନ ବିଭାଗକେ ବି ଆମେ କହୁଛୁଁ। ସେମାନେ ବହୁତ ଶୀଘ୍ର ତାମାନେ ହାତୀକେ ତାମାନେ ଘଉଡ଼ାବାର୍ ଲାଗି କରୁନ୍ ତାମାନେ। ହଁ, ନିହାତି ଭାବରେ ଦେଖୁନ୍, ଜରୁରୀ ଅଛେ ଇ ଜାଗାରେ ସେଇ ଜିନିଷକେ ଦେଖବାର୍। ଇ ଜାଗାରେ ଦେଖୁନ୍, ଏ ଯେନ୍ ଡ୍ରମ୍ର ପଇସା, ଇଟା ଯଦି ଦେଖବେ ବୋଇଲେ ନାଇଁ ହେଲେ ବି 400-500 ଟଙ୍କା ପକ୍କା ପଡ଼ିଥିବା। ତ ଇ ଯେନ୍ 400-500 ଟଙ୍କା କ୍ଷୟକ୍ଷତି ହେଇଛେ, ଇଟାକେ କେନ୍ ରୁଲ୍ରୁ ଦେମୁ ବୋଲିକରି ସେହିମାନେ କହେବେ। କିନ୍ତୁ ଆପଣଙ୍କର ରୁଲ୍ ଅଛେ କି ନାଇଁନ କି କାଣା ଅଛେ ଆମେ ନି ଜାଣି। ସଚେତନ ନାଇଁ କରି ଯେନ୍ଥିର୍ ଲାଗି ବୋଲିକରି ଇ ଡବାଟେ ଇ ଜାଗାରେ ରହେଲା, ଆଉ ହାତୀ ଆସିକରି ମାଡ଼ିଦେଲା ଆଉ ଭାଙ୍ଗି ଯାଇଛେ। କେନ୍ ରୁଲ୍ରୁ ଦେବେ, କେନ୍ ଫଣ୍ଡରୁ ଦେବେ, କାହାର୍ ନୁ ଆସବା? କିନ୍ତୁ ଇ ଯେନ୍ ଆଜ୍ଞାଙ୍କର କ୍ଷୟକ୍ଷତି ହେଇଛେ, ଭିକ୍ଷା କରି କରି ସେଇ ଇ ସାମାନ ମାନେ ସବୁ ରଖିପାରିଥିଲେ। ମାନେ ଆପଣ ବିଚାର କରି କରି ଦେଖୁନ୍, ତାଙ୍କର ଇହାଦେ କେତେ ବଡ଼ ଲସ୍ଟେ ହେଇଛେ ଯେ ଆପଣମାନଙ୍କୁ ଆଉ ବି ଟିକେ ଦେଖାବା ଲାଗି ଚାହିଁମୁ। ଇଆଡ଼େ ଆସୁନ୍, ଆପଣଙ୍କୁ ଦେଖାମୁ ସେଇ ସ୍ଥିତି। ଦେଖୁନ୍, ଇ ଜାଗାରେ ତ ପୁରା ଯାହା ବି ଆଡବେଷ୍ଟର ରହିଥିଲା, ସେହି ଆଡବେଷ୍ଟର ମାନେ ପୁରା କୁଡୁମନାଶ କରି ଦିଆହେଇଛି। ଇ ଜାଗାଟା ପୁରା ଟୋଟାଲ ଭାଙ୍ଗି ସାରିଛି। ଯାହା ବି ଆଡବେଷ୍ଟର ରହିଥିଲା, ସେଟା ଗୁଟେ ବି ଠିକ୍ ଠାକ୍ ହିସାବେ ଆଉ ନାଇଁନ। ଇ ଡ୍ରମ୍କେ ଦେଖୁନ୍, ଇ ଡ୍ରମ୍ରେ ବି ଭଙ୍ଗା ଯାଇଛେ। ଇଆଡ଼େ ଦେଖୁନ୍, ଗ୍ୟାସ୍ ସିଲିଣ୍ଡରଟେ ଅଛେ, ସେହି ଗ୍ୟାସ୍ ସିଲିଣ୍ଡରକେ ବାହାରକେ ଫିକି ଦିଆ ହେଇଛେ। ଇ ଜାଗାରେ ପଡ଼ି ରହିଛେ କିଛି ଏନ୍ତା ହିସାବେ ସାମଗ୍ରୀ ମାନେ। ଇ ଜାଗାରେ ଯଦି ଦେଖବେ, ଚାଉଲ ସବୁ ପଡ଼ି ରହିଛେ, ଦାଲ ସବୁ ପଡ଼ି ରହିଛେ। ଇଆଡ଼େ ଦେଖୁନ୍, ଇ ଜାଗାରେ ଖାଇବାର ସାମଗ୍ରୀ ହିଁ ରଖାଯାଇଥିଲା, ବଡ଼ି। ଯେତେବେଲେ ଇଟା ମାଡ଼ି ଦେଇଛନ୍, ସେହି ସମୟରେ ଦେଖୁନ୍, କୁଡୁମନାଶ ହେଇଛେ, କୁଟକୁଟି ହେଇଯାଇଛେ ପୁରା ଇଟା ମାନେ। ଆଉ ଡ୍ରମ୍, ଡ୍ରମ୍, ଡ୍ରମ୍ ଯେନ୍ଟା ଇ ଜାଗାରେ ରଖା ହେଇଥିଲା, ସବୁ ସାମଗ୍ରୀ ମାନେ କ୍ଷୟକ୍ଷତି ହେଇଛେ। ଚାଉଲ ପଡ଼ିଛେ, ବିଛି ରହିଛେ, ସବୁ ସାମଗ୍ରୀ ମାନକୁ ମାଡ଼ି ମୁଡ଼ା ଦେଇଛନ୍। ହାତୀ ଇହାଦେ ଆସିକରି ଉପଦ୍ରବ ମଚେଇଛନ୍ ସରଗୁଲରେ। ଆଉ ସେହି ଜାଗାର ଦୃଶ୍ୟ ଆପଣମାନଙ୍କୁ ଆମେ ଲାଇଭ୍ ମାଧ୍ୟମରେ ଆସିକରି ଦେଖୁଛୁଁ। କେନ୍ତା ହେଲା ବଞ୍ଚି ଯାଇଛେ ସେହି ପେଟି ମାନେ, କିଛି ବି ଏନ୍ତା ନାଇଁ ଦିଶବା କ୍ଷୟକ୍ଷତି। କିନ୍ତୁ ଇ ଜାଗାରେ ଯଦି କୁହାଯିବା ବୋଲେ ଅଧିକାଂଶ କରି ଚାଉଲର ବେଶୀ କ୍ଷତି ହେଇଛେ, ଘରର କ୍ଷତି ହେଇଛେ, ଆଜବେଷ୍ଟର ମାନେ ପୁରା ଭାଙ୍ଗି ଯାଇଛେ। ଆଉ ସଚେତନ ଇ ଜାଗାରେ ଫରେଷ୍ଟ ବିଭାଗ ବିଲକୁଲ ବି କରି ନାଇଁ ପାରବା। ଆଜ୍ଞାଙ୍କର ସାଙ୍ଗେ ଆଉ ଟିକେ ଆଲୋଚନା କର୍ମା। ଆପଣଙ୍କର ଯେନ୍ କ୍ଷୟକ୍ଷତି ହେଇଛେ, ଇ ଜିନିଷକେ ନେଇକରି ଆପଣ ବିଭାଗୀୟ ଅଧିକାରୀଙ୍କୁ କିଛି ଇନଫରମେସନ ଦେଲେନ? ନାଇଁ ତ ଦେବାର୍। ମୁଇଁ ଗାଁର ଲୋକକେ ମୁଇଁ ଇଟା ଡାକିକିରି ଦେଖେଇଥିଲି, ଆଉ ଫରେଷ୍ଟ ବାଲେ ବି ଇହାଦେ ଆଇଥିଲେ, ସେମାନେ ଦେଖିକିରି ଯାଇଛନ୍, ୟାର ସମାଧାନ କର୍ମୁ ବୋଲିକିରି। ଆଉ ଏ ଯେନ୍ ମୋର୍ କ୍ଷୟକ୍ଷତି ହେଇଛେ, ମୁଇଁ ଅନୁରୋଧ କର୍ମି ପ୍ରଶାସନକେ, ସେ ବି ମତେ କିଛି ସହଯୋଗ କରବେ। ଯେହେତୁ ମନ୍ଦିରଟେ ଅଛେ, ମୁଇଁ ଠାକୁର ସେବା କରିକି 6 ବର୍ଷ ହେଲା ଏଠାରେ ରହୁଛେଁ। ଆର୍ ଲୋକଙ୍କଠୁ ମୁଇଁ ଭିକ୍ଷା ଶିକ୍ଷା କରିକି 3-4 କୁଇଣ୍ଟାଲ ଚଉଲ ଆଣିଥିଲି, ଲୋକ ମତେ ସହଯୋଗ କରିଥିଲେ। ଦାଇଲ ଫାଇଲ ଥିଲା, ସବୁ ଖାଇ ଦେଇଛେ। ମୋର୍ ଏବେ ଖାଇବାର୍ ଲାଗି ବି ନାଇନ। ଆଉ ମୋର୍ ବର୍ତନକେ ତମେ ନିଜେ ସ୍ୱୟଂ ଦେଖ, ବର୍ତନ ସବୁ ମାଡ଼ି ଦେଇଛେ, କିଛି ରାନ୍ଧବାର୍ ଲାଗି ବି ମୋର୍ ନେ ସୁବିଧା ନାଇନ। ମୋର୍ ଗ୍ୟାସ୍ ଗୁସି ସବୁ ଫିଟି ଦେଇଛେ। ନିହାତି ଭାବରେ ଜରୁରୀ ଅଛେ ତାଙ୍କୁ ଇହାଦେ ସହଯୋଗ ହେବାର୍। ତ ବିଭାଗୀୟ ଅଧିକାରୀ ଇତାର ଉପରେ ଟିକେ ନଜର ଦଉନ୍, ଦୃଷ୍ଟି ଦଉନ୍। ପଞ୍ଚାୟତ ବିଭାଗ ତଥା ବ୍ଲକ ବିଭାଗ ବି ହେଇପାରୁଛେ, ତାଙ୍କୁ କିଛି ସାହାଯ୍ୟ କରୁନ୍, ଯେହେତୁ ତାଙ୍କର ପାଖେ ଇହାଦେ ଖାଇବାର୍ ଲାଗି ହିଁ କିଛି ନାଇଁ ନ ବୋଲିକରି ଆଜ୍ଞା କହୁଛନ୍। ଆପଣ ଦେଖୁନ୍, ଆପଣ ଇ ଜାଗାରେ ବସିଥିଲେ କେଁ? ଆପଣ କେନ ବସିଥିଲେ? ଇଟା ମୋର୍ ଶୋଇବାର୍ ଜାଗା ବି ସେଟା, ଆଉ ବସବାର୍ ଜାଗା ବି ସେଟା। ବର୍ଷା ହେଲେ ଭିତରକେ ଯାଏଁ, ବର୍ଷା ନ ହେବା ଖରା ମାସ ବୋଲି ଇଟା ମୋର୍ ଆସନ ଏକା। ଏଠି ବସିକିରି ମୁଁ ଜପ ବି କରସି। ଆଗ ପୂଜା ସାରିଲି, ପୂଜା ସାରିକିରି ଆସଲା ବେଲେ ଏଠି ବସିକିରି ମାଲା ଗଡ଼ଉଥିଲି। ଏଠି ମାଲା ଗଡ଼ଉଥିଲି, ଗୋଟେ ହାତୀ ଆସଲେ ଆଗାଡ଼େ ରହିଲେ, ଆଉ ଏ ହାତୀ ଯେନ୍ଟା ଆସଲେ ଭଡ଼ାକ କଲା, ଚାଲ ଯେନ୍ଟା ଭଡ଼ାକ କଲା, ମୁଇଁ ଜାଣି ପାରିଲିନି କାଣା ଗୋଟେ ଆସଲା, ଯେନ୍ତି ଦେଖିଲି ହାତୀ। ତାପରେ ମୁଁ ମାଲା ମୁଲି ଛାଡ଼ିକିରି ସେ ବାରା ଡେଇକିରି ପଲେଇ ଗଲି ସେନ୍ତି। ଆର୍ ମୁଇଁ ଗାଁ ଲୋକକେ ଫୋନ୍ କଲି, ମତେ ଆନି ଆଇଲେ। ମାନେ ସେହି ଜାଗାରୁ ଆସଲା ହାତୀ। ଆଉ ଏ ଦେଖୁନ୍, ଇ ଆଜବେଷ୍ଟରକେ ଦେଖୁନ୍, ଇ ଜାଗାଥି ଆଜବେଷ୍ଟର ଗୁଟେ ରଖା ଯାଇଥିଲା, ଆଉ ସେହି ଆଜବେଷ୍ଟରର ସ୍ଥିତି ଦେଖୁନ୍, ପୁରା ସବୁକେ କୁଡ଼ୁମନାଶ କରି ଦିଆଯାଇଛି, ମାନେ ପୁରା ମାଡ଼ି ଦେଇଛନ୍ ଯେ ଏତ୍କି ହେଇଛେ। ଆଉ ସେ ଆଡ଼ୁନୁ ଦେଖୁନ୍, ସେ ଚାଲଟା କେତେ ଦୁରିଆ ରହିଥିବା, ହେଟା ହଉଛେ ଗୁଟେ ଚାଲ। ଆଉ ଇ ଜାଗାରେ ଆଜ୍ଞା ବସିକରି ମାଲା ଜପୁଥିଲେ, ଆଉ ସେହି ସମୟରେ ହାତୀ ପଲେଇ ଆସୁଛନ୍, ଆଉ ଇ ଜାଗାରୁ କେନ୍ତା ହିସାବେ ଆଜ୍ଞା ଦୌଡ଼ି କରି ଭାଗିଥିବେ। ଆଗେ ବି ଗୁଟେ ହାତୀ ରହିଥିଲା। ଆଗେ ଗୁଟେ ହାତୀ ରହିଥିଲେ, ସେଟା ଖଏରା ଥିଲା। ଆଉ କଲା ହାତୀଟା ଯେନ୍ଟା ବଡ଼ ବିରାଟ ହାତୀ ଥିଲେ, ସେ ଏଟାକୁ ଆସଲେ, ଏଟାକେ ଆସିକିରି ସିଧା ହାଙ୍ଗାମା କଲେ। ମୁଇଁ ଆଉ କିଛି ଭାବି ନାଇଁ ପାରିଲି, ମତେ ଭୟ ହେଇଗଲା ଯେ ଭଲଗା ଯେ ମୁଇଁ ଶୁଇ ନାଇଁ ପଡ଼ିଥିଲି, ଶୁଇ ପଡ଼ିଥିଲା ମୋ ପ୍ରାଣ ଚାଲି ଯାଇଥାନ୍ତା। ନିହାତି ଭାବରେ ଆଜ୍ଞା, ଆଉ ସେଟା ରହିଛେ ଦେଖୁନ୍, ଆମ୍ ବଗିଚା, ସେହି ଆମ୍ ବଗିଚାକେ ଆସିକରି ଆମ୍ ବଗିଚା ପାଇଁ କ୍ଷୟକ୍ଷତି କରିଛନ୍ ହାତୀମାନେ। ଇହାଦେ କଥା ଉଠୁଛେ ମୁରିବାହାଲ ଅଞ୍ଚଳରେ ତ ଏନ୍ତା ହିସାବେ ହାତୀ ସବୁବେଲେ ରହିଛନ୍, ସେଇମାନେ ଇ ଜାଗାରେ ବସବାସ କରି ସାରଲେନ। ଯଦି ଏତେ କ୍ଷୟକ୍ଷତି ହେଉଛେ ବୋଲେ ଇହାଦେ ଜରୁରୀ ଅଛେ ଯେ ଲୋକଙ୍କୁ ସଚେତନ କରାବାରଟା, ଲୋକଙ୍କୁ ସେହି କ୍ଷତିପୂରଣଟା ଦେଇଦେବାରଟା। କିନ୍ତୁ ଇତାର ଉପରେ କେତେ କାମ କରୁଛେ ଫରେଷ୍ଟ ବିଭାଗ, ଦେଖବାର୍କେ ବାକି ରହୁଛେ। ଇ ଯେନ୍ ଆଜ୍ଞା ରହିଛନ୍, ତାଙ୍କୁ କେତେ ସାହାଯ୍ୟ କରୁଛନ୍, ଦେଖବାରଟା ବାକି ରହିଛେ। ଅନୁରୋଧ ରହିଛେ, ଏଟାକେ ନେଇକରି ତତ୍ପରତା ଦେଖାବେ ଆର୍ ଜଲ୍ଦିରୁ ଜଲ୍ଦି ତାଙ୍କର ଲାଗି କିଛି ବ୍ୟବସ୍ଥା କରବେ ପଞ୍ଚାୟତ ବିଭାଗ, ବ୍ଲକ ପ୍ରଶାସନ, ତତ୍ ସହିତ ହେଇପାରୁଛେ ବୋଇଲେ ଆଉ ବି ଅଧିକାରୀମାନେ ଆସିକରି ତାଙ୍କର କିଛି ସାହାଯ୍ୟ କରୁନ୍ ବୋଲିକରି ଆଶା ରହିଛେ। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛେ, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।